Hello everyone, welcome to our channel Maths Beginning. ଆଜି ଆମେ ମେଜରମେଣ୍ଟ ବିଷୟରେ ପଢ଼ମା, ଯେନ୍ଟା କି ହଉଛେ ମାପ କରିବା, ଯେନ୍ଟା କି ଓଡ଼ିଆ ଲାଙ୍ଗୁଏଜରେ ପଢ଼ମା। ତ ଆସୁନ୍ ଆମେ ଇ ଟପିକ୍ କେ ଡିଟେଲ୍ସ ପଢ଼ମା ଉଦାହରଣର ସହିତ। ତ ଦେଖୁନ୍, ଇନେ କିଛି ଗୁଟେ ଚାର୍ଟଟେ ଲେଖା ହେଇଛେ, ଆଉ କିଛି ଜିନିଷ ମାନେ ସବୁ ପଏଣ୍ଟ ଆଉଟ୍ ଅଛେ। ଆପଣ ମାନକେ ଇ ଚାର୍ଟରେ ଏକା ସବୁ ବୁଝବାର୍ ଲାଗି ମିଲିଯିବା, ଇ ଚାର୍ଟରେ ଏକା ସବୁ ସଲ୍ୟୁସନ୍ ଆମକେ ମିଲିଯିବା। ତ ଦେଖୁନ୍, ଇନେ ଷ୍ଟେପ୍ସ ମାନେ ଲେଖା ହେଇଛେ। 1 ନମ୍ବର ଷ୍ଟେପ୍‌ରେ କହୁଛେ 10, 2 ନମ୍ବର ଷ୍ଟେପ୍ କହୁଛେ 100, କାଣା ଯେଟା ମୁଇଁ କହେମି। ଇନକେ ପହଲା ଦେଖୁନ୍, ଇନେ ସବୁ ସର୍ଟ ଫର୍ମ ମାନେ ଲେଖା ହେଇଛେ। କିମି ବୋଇଲେ କିଲୋମିଟର, କିଗ୍ରା ବୋଇଲେ କିଲୋଗ୍ରାମ, କିଲି ବୋଇଲେ କିଲୋଲିଟର, ହେନ୍ତା ହେନ୍ତା କର ସବୁ। ଇଟା ଦେଖୁନ୍, ଇଟା ଗୁଟେ ଷ୍ଟାଣ୍ଡାର୍ଡ ୟୁନିଟ୍, ଯେନ୍ଟା କି ମିଟର, ଗ୍ରାମ, ଲିଟର, ହେନ୍ତା ଇଟା ଗୁଟେ ଷ୍ଟାଣ୍ଡାର୍ଡ ୟୁନିଟ୍, ମିଲିମିଟର, ମିଲିଗ୍ରାମ, ମିଲିଲିଟର। ଇଟା ମାନେ ଆପଣ ମାନେ ଟିକେ ଟିକେ ଜାନିଛନ୍। ତ ଦେଖୁନ୍, ଆମେ ଷ୍ଟାର୍ଟ କର୍ମା ଇଟାକେ, ଏକ୍ସାମ୍ପଲ୍ସ ମାନେ ବୁଝମା, ଆର୍ ହେ ଷ୍ଟେପ୍ସ କାଣା, ଆର୍ ଇଟା ମୁଇଁ ଉପରେ 10 କାଁଜେ ଇଣ୍ଟୁ କରିଛେଁ, ଆର୍ ତଲେ କାଁଜେ ଡିଭାଇଡେଡ୍ ବାଇ 10 10 କରିଛେଁ, ସବୁ ଜିନିଷକେ ଆମେ ଭଲସେ ଧ୍ୟାନ ଦେଇକରି ବୁଝମା। ଆଉ ଇନକେ ଦେଖୁନ୍, ଇନେ ଲେଖା ହେଇଛେ ବଡ଼ ଏକକରୁ ସାନ ଏକକ। ଆମେ ବଡ଼ ଏକକରୁ ସାନ ଏକକ ଗଲେ କାଁଜେ ଇଣ୍ଟୁ ମାନେ କରତେଲ୍ ଯାଉଛୁଁ, ଆର୍ ସାନ ଏକକରୁ ବଡ଼ ଏକକ ଗଲେ କାଁଜେ ଆମେ ଡିଭାଇଡେଡ୍ ବାଇ କରତେଲ୍ ଯାଉଛୁଁ, ସେଟା ଆମେ ଧ୍ୟାନ ଦେଇକରି ଦେଖମା। ତ ଆସୁନ୍ ଆମେ ଇଟାକେ ଏକ୍ସାମ୍ପଲ୍ ବୁଝମା। ଇନେ ଦେଖୁନ୍, ଏକ୍ସାମ୍ପଲ୍ ଦିଆ ହେଇଛେ ଯେ 1 କିଲୋମିଟର ସମାନ କେତେ ମିଟର ବୋଲଛେ, 1 କିଲୋମିଟର ସମାନ କେତେ ମିଟର ବୋଲଛେ। ତ ଇନେ ଧ୍ୟାନ ଦଉନ୍, କିଲୋମିଟରଟା ବଡ଼ ୟୁନିଟ୍ ଏ, ଆର୍ ଇଟା ବୋଲେ କିଲୋମିଟରଟା ବଡ଼ ଏକକ ଏ, ଆର୍ ମିଟରଟା ସାନ ଏକକ ଏ। ତ ଆମକେ କେନ୍‌କେ ଯିବାର ଅଛେ? ବଡ଼ ଏକକରୁ ସାନ ଏକକକେ ଆମକେ ଯିବାର ଅଛେ। ତ ଇନେ କାଁ କରବେ? 1 କିଲୋମିଟର ଅଛେ ବୋଲେ ଇନେ କରିଦେବେ 1, ଆଉ ଗୁଣନ କରିଦେବେ। ବଡ଼ ଏକକରୁ ସାନ ଏକକେ ଯିମା, କେତେଟା ଷ୍ଟେପ୍ସ ଯାଉଛୁଁ ଯେ ଆମକେ ଧ୍ୟାନ ଦେବାର ଅଛେ ଇନେ, କିଲୋମିଟରରୁ ମିଟର ହେଇଗଲେ। ତ ଇଟା ହଉଛେ କିଲୋମିଟର, ତ ଆମର ମିଟର କେନେ ଅଛେ? ଇନେ ଅଛେ। ଇନୁ ଇଟା 1 ନମ୍ବର ଷ୍ଟେପ୍, ଇନୁ ଇନକେ ଇଟା 2 ନମ୍ବର ଷ୍ଟେପ୍, ଇନୁ ଇନକେ ଇଟା 3 ନମ୍ବର ଷ୍ଟେପ୍, ବୋଲେ 3 ନମ୍ବର ଷ୍ଟେପ୍ ଯିବାର ଅଛେ। 3 ନମ୍ବର ଷ୍ଟେପ୍ସ ବୋଲେ କେତେ ହେବା? ଇଣ୍ଟୁ 1000 କରବେ, ବୋଲେ ଗୁଣନ 1000 କରବେ। ତ ଇନେ ଗୁଣନ 1000 କରିଦେମି ମୁଇଁ। ତ 1000 ଏକ 1000। ତ ଆମର ଉତ୍ତର ବାହାରି ଗଲା କେତେ? 1 କିଲୋମିଟର ସମାନ 1000 ମିଟର ହେଇଯିବା ତାର ଆନ୍ସର। ତ ଆସୁନ୍ ଇଟାକେ ଆମେ 2 ନମ୍ବର ଏକ୍ସାମ୍ପଲ୍ ବୁଝମା। ଇନେ ଦେଖୁନ୍, 1 କିଲୋମିଟର ସମାନ ଇନେ କେତେ ସେଣ୍ଟିମିଟର ବୋଲଛେ, 1 କିଲୋମିଟର ସମାନ କେତେ ସେଣ୍ଟିମିଟର ବୋଲଛେ। ତ ଇନେ ଦେଖୁନ୍, କିଲୋମିଟର ତ ଇନେ ଅଛେ, ଆମକେ ସେଣ୍ଟିମିଟରକେ ଯିବାର ଅଛେ। ସେଣ୍ଟିମିଟର କେନେ ଅଛେ? ଇନେ ଅଛେ ସେଣ୍ଟିମିଟର। ଷ୍ଟେପ୍ ଗନି ଦେବେ ଆର୍ ଡାଇରେକ୍ଟ ଆମକେ ଇଣ୍ଟୁ କରିଦେବାର ଅଛେ। 1 number step, 2 number step, 3 number step, 4 number step, 5 number step. ବୋଲେ ଆମକେ ପାଞ୍ଚ ଘର ଡେହକିବାର ଅଛେ, ପାଞ୍ଚଟା ଘରକେ। ତ ଦେଖୁନ୍, ଇଟା ବି ଧ୍ୟାନ ରଖବେ ଯେ ଇଟା କିଲୋମିଟର ବଡ଼ ଏକକ ଏ ଆର୍ ସେଣ୍ଟିମିଟର ସାନ ଏକକ ଏ। ଆର୍ କେତେଟା ଷ୍ଟେପ୍ ଯିବାର ଅଛେ? ପାଞ୍ଚଟା ଷ୍ଟେପ୍। ତ ଇନେ 1 କିଲୋମିଟର ଅଛେ, ଇନେ 1କେ 1 ଲେଖବେ, ଆଉ ଗୁଣନ କରିଦେବେ, ସେଣ୍ଟିମିଟରକେ ଯାଉଛୁଁ ଯେହେତୁ ଆମେ। ତ ଦେଖୁନ୍, ପାଞ୍ଚଟା ଷ୍ଟେପ୍ ଗନା, ତ ଇନେ ଦେଖୁନ୍, ପାଞ୍ଚଟା ଷ୍ଟେପ୍‌କେ 1 ଲାଖ ହେସି, ଆର୍ 1 ଲାଖ ଥିନ୍ କେତେଟା ଶୂନ ଲାଗ୍ସି? ପାଞ୍ଚଟା ଶୂନ ଲାଗ୍ସି। ତ ଇନେ ଗୁଟେ ଜିନିଷ ବି ଆପଣ ମାନେ ଅନୁମାନ କରବେ, ଗୁଟେ ଷ୍ଟେପ୍‌ରେ ଗୁଟେ ଶୂନ, ଦୁଇଟା ଷ୍ଟେପ୍‌ରେ ଦୁଇଟା ଶୂନ, ତିନିଟା ଷ୍ଟେପ୍‌ରେ ତିନିଟା ଶୂନ, ହେନ୍ତା ପାଞ୍ଚଟା ଷ୍ଟେପ୍‌ରେ ପାଞ୍ଚଟା ଶୂନ। ବେସ୍, ତ ଇନେ କାଁ କର୍ମା, 1 ଥିନ୍ ପାଞ୍ଚଟା ଶୂନ ବସେଇ ଦେମା ବୋଲେ ଲାଖେ ଆମର ହେଇଯିବା। ଆଉ 1 ଲକ୍ଷ ଗୁଣନ 1, 1 ଲାଖ ଏକା ହେଇଯିବା। ତାର ଅର୍ଥ 1 କିଲୋମିଟରକେ ଆମେ କାଁ ବୋଲମା? 1 କିଲୋମିଟରକେ 1 ଲକ୍ଷ ସେଣ୍ଟିମିଟର ବୋଲି ଆମେ କହିପାରମା। ତ ଇଟା ହେଇଯିବା ଆମର ଆନ୍ସର। ଆମେ ଉଦାହରଣ ନେନା ବଡ଼ ଏକକରୁ ସାନ ଏକକ ଯିବାରଟା, ଇହାଦେ ଆମେ ଦୁଇଟା ଉଦାହରଣ ନେମା ସାନ ଏକକରୁ ବଡ଼ ଏକକକେ ଯିବାରଟା। ତ ଆପଣମାନେ ଧ୍ୟାନ ଦେବେ, ଇନେ ମିଲିମିଟର ଅଛେ, 1 ମିଲିମିଟରକେ କେତେ କିଲୋମିଟର ହେବା ଯେ ଆମକେ ଦେଖବାର ଅଛେ। ମିଲିମିଟର ଯେନ୍ଟା ଇନେ ହଉଛେ, ଇଟା ହଉଛେ ମିଲିମିଟର, ଇଟା ହଉଛେ ଛୋଟ ଏକକ ବା ସାନ ଏକକ। ଇ ସାନ ଏକକରୁ ଆମକେ ଯିବାର ଅଛେ ବଡ଼ ଏକକକେ। ଆର୍ ମୁଇଁ ଇନେ କହିଛେ, ଯଦି ସାନ ଏକକରୁ ବଡ଼ ଏକକ ଯାଉଛନ୍ ବୋଲେ ହରଣ କରବେ, ଆଉ ବଡ଼ ଏକକରୁ ସାନ ଏକକ ଗଲେ ଗୁଣନ କରବେ, ଯେନ୍ଟା କି ଆମେ ଅଲରେଡି ଦୁଇଟା ଏକ୍ସାମ୍ପଲ୍ କରି ସାରିଲାନ। ଆମକେ ଇହାଦେ ସାନ ଏକକରୁ ବଡ଼ ଏକକ ବାଲାଟାକେ କରବାର ଅଛେ। ତ ଦେଖୁନ୍, ଇନେ 1 ମିଲିମିଟର ଅଛେ, ତ 1 କରିଦେବେ ଇନେ, ଆଉ ଇନେ ହରଣ କରିଦେବେ କେତେ? ହରଣ କେତେ କରବେ? ମିଲିମିଟରରୁ ଯିବାର ଅଛେ ଆମକେ, ଷ୍ଟେପ୍ ଗନବେ, ଷ୍ଟେପ୍। ମିଲିମିଟର ହଉଛେ ଇନେ, ଆମକେ କେନ୍‌କେ ଯିବାର ଅଛେ? କିଲୋମିଟରକେ। ତ କେତେଟା ଷ୍ଟେପ୍ ହେଇଯିବା? 1, 2, 3, 4, 5, 6। ଆମରଟା କେତେଟା ଷ୍ଟେପ୍ ହେଲା? ଛଅଟା ଷ୍ଟେପ୍। ଆର୍ ଆପଣମାନେ ଧ୍ୟାନ ଦେବେ, ଇନେ ଛଅଟା ଷ୍ଟେପ୍ସକେ କେତେଟା ଶୂନ ଲାଗ୍ବା? 1 ଥିନ୍ ଛଅଟା, ଛଅ ଛଅଟା ଶୂନ ଲାଗିଯିବା, ବୋଇଲେ 10 ଲାଖ ତାର ଅର୍ଥ 10 ଲାଖ। ତ ହେନ୍ତା କରବେ, ଇନେ ତଲେ ଏକ ଥିନ୍ ଛଅଟା ଶୂନ ଲଗେଇଦେବେ, 1, 2, 3, 4, 5, 6। ତ ଇନେ ହେଇଯିବା ଆମର ଇଟା କିଲୋମିଟର। ତ 1 ମିଲିମିଟରକେ କେତେ ହେବା? 1 ବିଭକ୍ତକ 10 ଲାଖ କିଲୋମିଟର ହେଇଯିବା। ତ ଦେଖୁନ୍, ଆମେ ଆଉ ଗୁଟେ ଏକ୍ସାମ୍ପଲ ବୁଝମା। 1 ସେଣ୍ଟିମିଟରରେ କେତେ ମିଟର ବଲମି? 1 ସେଣ୍ଟିମିଟରରେ କେତେ ମିଟର ବଲମି? ପହଲା ମୁଇଁ ଧ୍ୟାନ ଦେମି ଇନେ ଯେ ଇ ସେଣ୍ଟିମିଟରଟା କେନ୍ ଏକକ ଏ, ବଡ଼ ଏକକ ଇ ମିଟରରୁ କି ଛୋଟ ଏକକ? ସେଣ୍ଟିମିଟର କେନେ ଅଛେ? ଇଟା ହଉଛେ ସେଣ୍ଟିମିଟର। ଆରୁ ଇନେ ମିଟର କେନ୍ଟା ଅଛେ? ମିଟରଟା ଇଆଡ଼େ ଅଛେ, ଇଟା ହଉଛେ ମିଟର। ବୋଇଲେ ତାର ଅର୍ଥ ସେଣ୍ଟିମିଟରରୁ ମିଟରଟା ବଡ଼, ତ ଆମକେ ଛୋଟ ଏକକରୁ ବଡ଼ ଏକକ ଆସବାର ଅଛେ। ବୋଇଲେ ସାନ ଏକକରୁ ବଡ଼ ଏକକ, ସାନ ଏକକରୁ ବଡ଼ ଏକକ ଗଲେ ଆମକେ ହରଣ କରବାର ପଡ଼ସି। ତ ଦେଖୁନ୍, ସେଣ୍ଟିମିଟରରୁ 1, 2, ଦୁଇଟା ଷ୍ଟେପ୍ ଯିବାର ଅଛେ। ତାର ଅର୍ଥ 1କେ ଇନେ ଲେଖମି, ଆଉ ହରଣ କେତେ କରମି? ଦୁଇଟା ଷ୍ଟେପ୍। ଦୁଇଟା ଷ୍ଟେପ୍ ବୋଇଲେ ତାର ଅର୍ଥ ହରଣ 100 କରିଦେମି। ତ ଇଟା ହେଇଯିବା ଆମର ଉତ୍ତର। ତାର ଅର୍ଥ 1 ସେଣ୍ଟିମିଟରକେ 1 ବିଭକ୍ତକ 100 ମିଟର ହେଇଯିବା। ଇଟା ହେଇଯିବା ଆମର ଆନ୍ସର। ଆମେ କିଲୋମିଟର, ମିଟର ବିଷୟରେ ପଢ଼ମା, ଇହାଦେ ପଢ଼ମା କିଲୋଗ୍ରାମ, ହେକ୍ଟୋଗ୍ରାମ, ହେନ୍ତା ଡେସିଗ୍ରାମ, ଇଟା ମାନେ ଆମେ ସବୁ ପଢ଼ତେ ଯିମା। ତ ଦେଖୁନ୍, ଇଟାକେ ଆମେ ଏକ୍ସାମ୍ପଲ ବୁଝମା। 5 କିଲୋଗ୍ରାମ ସମାନ କେତେ ଗ୍ରାମ ହେବା ବୋଲିକରି ଇନେ କହିଛେ। ତ କିଗ୍ରା ଯେନ୍ଟା କି ବଡ଼ ଏକକ, ଆର୍ ଆମକେ ଗ୍ରାମ ନିକେ ଯିବାର ଅଛେ, ଗ୍ରାମଟା ଇନେ ଥିବା, ଆଦେ ଗ୍ରାମ, ତ ଇଟା ଛୋଟ ଏକକ। ତ ବଡ଼ ଏକକରୁ ସାନ ଏକକ ଗଲେ କାଁ କରସୁଁ ଆମେ? ଗୁଣନ କରସୁଁ। ତ ଦେଖୁନ୍, ଇନେ 5 ଅଛେ, 5 ଲେଖିଦେମି, ଗୁଣନ। ଗ୍ରାମକେ ଯିବାର ଅଛେ ବୋଇଲେ କେତେଟା ଷ୍ଟେପ୍? ଇଟା ହଉଛେ ଗ୍ରାମ ଆର୍ ଇଟା ହଉଛେ କିଲୋଗ୍ରାମ। 1, 2, 3, ତିନଟା ଷ୍ଟେପ୍। ତିନଟା ଷ୍ଟେପ୍ ବୋଇଲେ ତାର ଅର୍ଥ 1000 ଗୁଣନ କର୍ମା। ତ ଏଥିନି ଗୁଣନ କରିଦେମି 1000। 5 ଏକ 5 ହେଇଯିବା, ଆଉ ତିନଟା ଶୂନ ଲାଗିଯିବା ବୋଇଲେ ଇଟା 5000 ଗ୍ରାମ ହେଇଯିବା। ତ 5 କିଲୋଗ୍ରାମକେ କେତେ ଗ୍ରାମ? 5000 ଗ୍ରାମ ଆମର ଆନ୍ସର। ହେନ୍ତା ଦେଖୁନ୍, ଆଉ ଗୁଟେ ଏକ୍ସାମ୍ପଲ ବୁଝମା। 7 ହେକ୍ଟୋଗ୍ରାମ, ଇଟା ହଉଛେ ହେକ୍ଟୋଗ୍ରାମ। 7 ହେକ୍ଟୋଗ୍ରାମକେ କେତେ ସେଣ୍ଟିଗ୍ରାମ ବୋଲିକରି କହିଛେ। ଇଟା ହଉଛେ ସେଣ୍ଟିଗ୍ରାମ। ତ ହେକ୍ଟୋଗ୍ରାମରୁ ଆମକେ ସେଣ୍ଟିଗ୍ରାମ ଯିବାର ଥିଲେ କେତେଟା ଷ୍ଟେପ୍ ଦେଖୁନ୍? 1, 2, 3, 4। ଚାରଟା ଷ୍ଟେପ୍ ଆମକେ କରବାର ଅଛେ। ଆରୁ ଇଟା ଆମେ କାଣା ବଡ଼ ୟୁନିଟ୍ରୁ ବୋଇଲେ ବଡ଼ ଏକକରୁ ଛୋଟ ଏକକ ଗଲେ କାଁ କରସୁଁ ଆମେ? ଗୁଣନ କରସୁଁ। ତ 7କେ 7 ଲେଖମି। ଆମକେ କେତେଟା ଷ୍ଟେପ୍ ଯିବାର ଥିଲା? ଚାରଟା ଷ୍ଟେପ୍। ତ ଚାରଟା ଷ୍ଟେପ୍ ଇନେ ଅଛେ। କେତେ ଗୁଣନ କରବାର ଅଛେ? 10କେ, ବୋଇଲେ ତାର ଅର୍ଥ 10,000। 10,000 ଗୁଣନ କରିଦେମି, 7 ଏକ 7 ହେଇଯିବା, ଆର୍ ଯେତେଟା ଶୂନ ଅଛେ ଇଟା ଚାରଟା, ଇନେ ଚାରଟା ଶୂନ ଲାଗିଯିବା। ତ ଇଟା ହେଇଯିବା ସେଣ୍ଟିଗ୍ରାମ। ତାର ଅର୍ଥ 7 ହେକ୍ଟୋଗ୍ରାମକେ 70,000 ସେଣ୍ଟିଗ୍ରାମ ବୋଲିକରି ଉତ୍ତର ଆମର ହେବା। ଆସୁନ୍ ଆମେ ସାନ ଏକକରୁ ବଡ଼ ଏକକ ଯିବାର ଏକ୍ସାମ୍ପଲ ନେମା। ତ ଦେଖୁନ୍, ଇନେ ମିଲିଗ୍ରାମ ଅଛେ ଆଉ ଆମକେ ଡେକାଗ୍ରାମକେ ଆସବାର ଅଛେ। ତ ମିଲିଗ୍ରାମ ହଉଛେ ଇଟା ମିଲିଗ୍ରାମ, ମିଲିଗ୍ରାମରୁ ଆମକେ କେନ୍ନିକେ ଆସବାର ଅଛେ? ଡେକାଗ୍ରାମକେ ଆମକେ ଆସବାର ଅଛେ। ତ କେତେଟା ଷ୍ଟେପ୍? 1, 2, 3, 4। ଚାରଟା ଷ୍ଟେପ୍ ପରେ ଆମେ ଡେକାଗ୍ରାମକେ ପହଞ୍ଚି ଯିମା। ତାର ଅର୍ଥ ଦେଖୁନ୍, ଇନେ ଆମେ ସାନ ଏକକରୁ ବଡ଼ ଏକକ ଗଲେ ଆମେ ହରଣ କରସୁଁ, ହେଟା ଭୁଲବେନି। ତ 6 ମିଲିଗ୍ରାମ ଅଛେ ଇନେ, 6 ଲେଖିଦେମା, ଆଉ ହରଣ କରିଦେମା କେତେଟା ଷ୍ଟେପ୍? ଚାରଟା ଷ୍ଟେପ୍। ଚାରଟା ଷ୍ଟେପ୍ ବୋଇଲେ ତାର ଅର୍ଥ 10,000। ତ ଇନେ ଆମେ ହରଣ କରିଦେମା 10,000 ଦ୍ୱାରା, ତ ଇଟା ହେଇଯିବା ଆମର ଡେକାଗ୍ରାମ। ତ 6 ମିଲିଗ୍ରାମକେ କେତେ ଡେକାଗ୍ରାମ ହେବା? 6 ବିଭକ୍ତକ 10,000 ଡେକାଗ୍ରାମ ଉତ୍ତର ହେଇଯିବା। ଆସୁନ୍ ଆମେ ଆଉ ଗୁଟେ ଏକ୍ସାମ୍ପଲ ବୁଝମା। ଦେଖୁନ୍, ଇନେ 10 ଗ୍ରାମ ଅଛେ, 10 ଗ୍ରାମ ଅଛେ ଆର୍ ଆମକେ କିଲୋଗ୍ରାମକେ ଯିବାର ଅଛେ। ବୋଇଲେ ସାନ ଏକକରୁ ବଡ଼ ଏକକ ଯିବାର ଅଛେ। ଇଟା ଗ୍ରାମ, ଇଟା ଗ୍ରାମ ପରେ ଇଆଡ଼େ ବଡ଼ ଏକକ ମାନେ ଅଛେ, ଇଟା କିଲୋଗ୍ରାମକେ ଆମକେ ପହଞ୍ଚିବାର, ଗ୍ରାମରୁ କିଲୋଗ୍ରାମ। ତ ଦେଖୁନ୍, ଇଟା 1, 2, 3, ତିନଟା ଷ୍ଟେପ୍। ପହଲା ତ ଇଟା ଲେଖମା 10, ଆଉ ତିନଟା ଷ୍ଟେପ୍ ବୋଇଲେ ତାର ଅର୍ଥ କେତେ? 1000। 1000 ଦ୍ୱାରା ଆମେ ହରଣ କରିଦେମା ବୋଇଲେ ଆମର ବାହାରି ଯିବା। ତାର ଅର୍ଥ ଇଟା ହେଇଗଲା 10 ଗ୍ରାମକେ 10 ବିଭକ୍ତକ 1000 କିଲୋଗ୍ରାମ ହେବା। ଆମେ ଚାହେମା ବେଲେ ଇଟା ଗୁଟେ ଗୁଟେ ଶୂନ ବି କାଟି ପାରମା, 1 ବିଭକ୍ତକ 100 କିଲୋଗ୍ରାମ ହେବା ବି, ଇଟା ବି କହିପାରମା ଇତାର ଉତ୍ତର। ତ ଆମେ ଇହାଦେ କିଲୋଲିଟର, ଲିଟର, ମିଲିଲିଟର ଇ ବିଷୟରେ ଟିକେ ଭଲସେ ଧ୍ୟାନ ଦେମା। ତ ଦେଖୁନ୍, ଇନେ ଲିଟର ଅଛେ, 8 ଲିଟରକେ କେତେ ମିଲିଲିଟର ହେବା ଯେ ଆମକେ ଇହାଦେ ଜାନବାର ଅଛେ। ତ ଆପଣମାନେ ଧ୍ୟାନ ଦେବେ, ଲିଟରଟା ଇନେ ଅଛେ, ଆମକେ ମିଲିଲିଟରକେ ପହଞ୍ଚିବାର ଅଛେ। ତ ବଡ଼ ଏକକରୁ ଆମକେ ସାନ ଏକକ ଯିବାର ଅଛେ, ଯେନ୍ଟା କି ଆମେ କାଁ କରସୁଁ, ବଡ଼ ଏକକରୁ ସାନ ଏକକ ଗଲେ ଗୁଣନ କରସୁଁ। ତ ଆମେ କାଁ କର୍ମା, 8 ଲିଟର ଅଛେ ବେଲେ 8 ଲେଖମା, ଗୁଣନ ମିଲିଲିଟରକେ ଯିମା, ଲିଟରରୁ 1, 2, 3, ତିନଟା ଷ୍ଟେପ୍। ତିନଟା ଷ୍ଟେପ୍ ବୋଲେ ତାର ଅର୍ଥ 1000 ଗୁଣନ ଇନେ କରିଦେମା। ତ 1000 ଗୁଣନ କରିଦେମା ବେଲେ କାଣା ହେଇଯିବା? 8 ଏକ 8, ଆଉ ତିନଟା ଶୂନ ଲାଗିଯିବା ବେଲେ 8000 ମିଲିଲିଟର ଇତାର ଉତ୍ତର ହେଇଯିବା। 8 ଲିଟର ସମାନ କେତେ ମିଲିଲିଟର? 8000 ମିଲିଲିଟର। ଆସୁନ୍ ଇଟାକେ ଆମେ ଆଉ ଗୁଟେ ଏକ୍ଜାମ୍ପଲ୍ ବୁଝମା। ତ ଦେଖୁନ୍ ଇନେ 4 କିଲୋଲିଟର, କିଲି ବେଲେ କିଲୋଲିଟର, କିଲୋଲିଟରରୁ ଆମକେ ଡେସିଲିଟରକେ ଯିବାର ଅଛେ। ଡେସିଲିଟର, ଇଟା ହଉଛେ ଡେସିଲିଟର। ତ ଦେଖୁନ୍ ଇଟା ବଡ଼ ଏକକ ଆର୍ ଆମକେ ସାନ ଏକକ ଯିବାର ଅଛେ, ବଡ଼ ଏକକରୁ ସାନ ଏକକ। ତ କେତେଟା ଷ୍ଟେପ୍ ଅଛେ ଆମେ ଗଣିଦେମା ଏତେ ଦୂର ତକ୍ ଇଟା। 1, 2, 3, 4। ଚାରଟା ଷ୍ଟେପ୍ ଅଛେ ବୋଲେ ଇନେ 4 ଲେଖମି, ଗୁଣନ ଚାରଟା ଷ୍ଟେପ୍ ବୋଲେ କେତେ? 10,000 ଗୁଣନ କରମି ମୁଇଁ। 10,000 ଗୁଣନ କରିଦେମି ବୋଲେ କେତେ ହେଇଯିବା? 4 ଏକ 4, ବୋଲେ ଇଟା 40,000 ହେବା ସିଧା। 40,000 ଡେସିଲିଟର ଆମର ଇଟା ହେଇଯିବା ଉତ୍ତର। ତ 4 କିଲୋଲିଟରକେ କେତେ ହେବା? 40,000 ଡେସିଲିଟର ହେଇଯିବା ଆନ୍ସର। ଆସୁନ୍ ଆମେ ଇହାଦେ ଦେଖମା ସାନ ଏକକରୁ ବଡ଼ ଏକକକେ ଯିବାରଟା। ସାନ ଏକକରୁ ବଡ଼ ଏକକ ଯେନ୍ଟା କି ଆମକେ ହରଣ କରବାର ଅଛେ। ତ ଇନେ ଦିଆହେଇଛେ 15 ସେଣ୍ଟିଲିଟର। 15 ସେଣ୍ଟିଲିଟର କେତେ ହେକ୍ଟୋଲିଟର ହେବା ଯେ ଆମକେ ଦେଖବାର ଅଛେ। ସେଣ୍ଟିଲିଟର କେନେ ଅଛେ? ଇଟା ହଉଛେ ସେଣ୍ଟିଲିଟର। ସେଣ୍ଟିଲିଟରକେ ଆମକେ ବନାବାର ଅଛେ ହେକ୍ଟୋଲିଟର, ଇଟା ହଉଛେ ହେକ୍ଟୋଲିଟର। ତ ଦେଖୁନ୍ ଇନେ ଆମକେ ଷ୍ଟେପ୍ ଗନବାର ଅଛେ, 1, 2, 3, 4। ଆମକେ ଯିବାର ଅଛେ ଚାରଟା ଷ୍ଟେପ୍‌କେ। ତ ଆମେ ଯେତେବେଲେ ବି ସାନ ଏକକରୁ ବଡ଼ ଏକକ ଗଲେ ଆମେ କାଁ କରସୁଁ? ହରଣ କରସୁଁ। ତ ଆମେ ଯେତେ ଅଛେ ସେଟାକେ ପହଲା ଲେଖମା, ଆଉ ହରଣ କରିଦେମା। ଆମେ କେତେଟା ଷ୍ଟେପ୍ ଗନା? ଚାରଟା ଷ୍ଟେପ୍ ଗନା। ତ ଚାରଟା ଷ୍ଟେପ୍‌କେ କେତେ କର୍ମା? ଆମକେ 10,000 ହରଣ କରବାର ଅଛେ। ତ ଇନେ ମୁଇଁ 10,000 ହରଣ କରିଦେମି। 10,000 ହରଣ କରିଦେନି ବେଲେ ଇଟା ହେଇଗଲା ଆମର ହେକ୍ଟୋଲିଟର। ତ 15 ସେଣ୍ଟିଲିଟରକେ 15 ବିଭକ୍ତକ 10,000 ହେକ୍ଟୋଲିଟର ହେଇଯିବା ଇତାର ଉତ୍ତର। ହେନ୍ତା ଆସୁନ୍ ଆଉ ଗୁଟେ ଏକ୍ଜାମ୍ପଲ୍ ବୁଝମା। ଦେଖୁନ୍, ଇନେ 400 ମିଲିଲିଟର ଦେଇଛେ, 400 ମିଲିଲିଟର ଦେଇଛେ। ଆର୍ 400 ମିଲିଲିଟରକେ ଆମକେ କିଲୋଲିଟର ବନାବାର ଅଛେ, କେତେ କିଲୋଲିଟର ହେବା ଯେ 400 ମିଲିଲିଟର। ତ ତାର ଅର୍ଥ ଇଟା ମିଲିଲିଟର ଇନେ ଅଛେ, ଆର୍ କିଲୋଲିଟର ଦେଖୁନ୍ ସବକନୁ ବଡ଼ ଏକକ ଇନେ ଅଛେ। ତ କେତେଟା ଷ୍ଟେପ୍ ଯିବା? ଛଅଟା ଷ୍ଟେପ୍। 1, 2, 3, 4, 5, 6। ଛଅଟା ଷ୍ଟେପ୍ ଯିବା। ଛଅଟା ଷ୍ଟେପ୍‌କେ କେତେ? ଆମକେ 10 ଲାଖ, ବୋଲେ 10 ଲାଖ ଆମକେ ହରଣ କରବାର ଅଛେ। ଆମେ ଛୋଟ ଏକକରୁ ବଡ଼ ଏକକ ଗଲେ ହରଣ କରସୁଁ, ସେଥିର୍ଲାଗି ଇନେ 400 ଲେଖମି। ଆର୍ ହରଣ କରିଦେମି କେତେ? 10 ଲାଖ, ବୋଲେ ଛଅଟା ଷ୍ଟେପ୍ ବାଲା 10 ଲାଖ ଇନେ ମୁଇଁ ହରଣ କରିଦେମି 6। ତ ଦେଖୁନ୍, ଆପଣ ଯଦି ଚାହେବେ ବେଲେ ଇଟାକେ ଦୁଇ ଦୁଇଟା ଶୂନକେ କାଟି ବି ପାରବେ ଏନ୍ତା କରି। 4 ବିଭକ୍ତକ ଇନେ କେତେ ହେବା? 10,000 କିଲୋଲିଟର ବି ଆମେ ଇତାର ଉତ୍ତର କହିପାରମା, କିମ୍ବା ଆପଣମାନେ ଇଟା ବି କହିପାରୁନ୍ ଯେ 400 ବିଭକ୍ତକ 10 ଲାଖ କିଲୋଲିଟର ବି। ଆପଣମାନେ ଇ ଯେନ୍ ମୁଇଁ ଲେଖିଛେଁ, ଇଟାକେ ଭଲସେ ଧ୍ୟାନ ଦେବେ। ଦେଖୁନ୍, ବଡ଼ ଏକକରୁ ସାନ ଏକକ ଗଲେ ଇ ଗୁଣନ କରବାରଟା ବିଲକୁଲ ନି ଭୁଲବେ, ଆଉ ସାନ ଏକକରୁ ବଡ଼ ଏକକ ଗଲେ ହରଣ କରବାରଟା ବିଲକୁଲ ନି ଭୁଲବେ। ଆଉ ଷ୍ଟେପ୍ସ ମାନେ ଯେନ୍ଟା ମୁଇଁ ଲେଖିଛେଁ, ହେଟାକେ ଧ୍ୟାନ ଦେଇକରି କହେବେ। ଯେନ୍ଟା କି 1 ନମ୍ବର ଷ୍ଟେପ୍‌ରେ ଅଛେ ଗୁଟେ ନ ଶୂନ, 1, 3, ଗୁଟେ ଶୂନ, 2 ନମ୍ବର ଷ୍ଟେପ୍‌ରେ ଦୁଇଟା ଶୂନ, ହେନ୍ତା 6 ନମ୍ବର ଷ୍ଟେପ୍‌ରେ ଛଅଟା ଶୂନ। ଆରାମସେ ଧ୍ୟାନ ରଖବାର୍ ଲାଗି ବା ସୋର୍ ରଖବାର୍ ଲାଗି ବହୁତ ସହଜିଆ ହେବା। 5 ନମ୍ବର ଷ୍ଟେପ୍ ବେଲେ ପାଞ୍ଚଟା ଶୂନ, 1, 3, 4 ନମ୍ବର ଷ୍ଟେପ୍ ବେଲେ ଚାରଟା ଶୂନ, 1, 3, ବେସ୍ ସରିଗଲା। ହେନ୍ତା ଇଟା ମାନେ ଟିକେ ଧ୍ୟାନ ଦେବେ। ଆର୍ ଇଟା କିଲୋମିଟର, ହେକ୍ଟୋମିଟର, ଇ ଜିନିଷ ମାନେ ଧ୍ୟାନ ଦେବେ। ଇଟା ଗୁଣନ କାଣା ହଉଛେ ଆର୍ ହରଣ କାଣା ହଉଛେ, ଆର୍ ଇ ଷ୍ଟେପ୍ସ ମାନକେ ଭଲସେ ଗୁଟେ ଗୁଟେ କରି ହାତେ ବି ଗନବାର୍ ଲାଗି ବି ଚେଷ୍ଟା କରବେ, ଆର୍ ନିଜେ ଧ୍ୟାନ ବି ରଖବେ ଯେ କେତେ କେତେ ଦୂର ଆମକେ ଯିବାର ଅଛେ ବୋଲି। ଯଦି ଆପଣ ମାନକେ ଆମର ପଢ଼ାବାରଟା ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ। ଆଉ ଆମର ଇଂଲିଶ ବାଲା କ୍ଲାସ୍ ଇତାର ବି ଗୁଟେ ଅଛେ, ଯେନ୍ଟା କି ଆପଣ ମାନେ ଇଂଲିଶରେ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଦେଖି ପକାବେ। ଇଂଲିଶରେ ନି କହି, ଲାଙ୍ଗୁଏଜ ଓଡ଼ିଆ ଏକା ଅଛେ ବା ସମ୍ବଲପୁରୀ ଅଛେ, ଖାଲି ଇନେ ଲେଖା ହେଇଛେ, ଇନେ KM ଲେଖା ହେଇଛେ ବେଲେ କିଲୋମିଟର, ଇଟା କିଗ୍ରା KG ଲେଖା ହେଇଛେ, ହେନ୍ତା ଖାଲି ଇଂଲିଶରେ ଲେଖା ହେଇଛେ। ଆର୍ ସେମ୍ ପୁରା ସମାନ ଫର୍ମାଟ ଅଛେ। ଓଡ଼ିଆରେ ଟିକେ ବନାବାର୍ ଲାଗି ଇଟା ଯେ କି ଛୁଆମାନେ ଟିକେ ଓଡ଼ିଆ ବାଲା ଅଛନ୍, ଯେହେତୁ ଆମେ ସମ୍ବଲପୁରୀରୁ ବିଲଙ୍ଗ କରୁଛୁଁ, ସମ୍ବଲପୁରୀ ଲାଙ୍ଗୁଏଜ, ଓଡ଼ିଆ ଲାଙ୍ଗୁଏଜ ତ ଆମର ଏ, ତ ସେଥିର୍ ଲାଗି। ତ ଆପଣମାନେ ସବୁ ଜିନିଷକେ ଭଲସେ ଧ୍ୟାନ ଦେବେ, ପଢ଼ବେ, ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ।